ହରି ଓମ୍। ଆଜି ଆମେ କଥାବାର୍ତ୍ତା ହେମା, ପରିସ୍ରା ତଲି ପେଟ୍ରେ ଜାମ୍ ହେବା ଆରୁ ପେଟ୍ ଫୁଲି ଯାଇଥିବା, ପରିସ୍ରା ନାଇଁ ଖୁଲିଥିଲେ। ପେଟ୍ ଯଦି ଡୁଡୁଙ୍ଗ ହେଇ ଫୁଲି ଯାଇଛେ ଆର୍ ପରିସ୍ରା ନାଇଁ ଖୁଲୁଛେ ବେଲେ ଆପଣ ଚିନ୍ତା ନାଇଁ କରବେ। ଯଦି ହସ୍ପିଟାଲ ପାଖେ ନାଇଁ ନା ବେଲେ ଆପଣଙ୍କୁ ଡର ଲାଗ୍ବା, କିନ୍ତୁ ଡକ୍ଟର ଆଜ୍ଞା ପାଖକୁ ଯଦି ପହଞ୍ଚି ନି ପାରବେ ବେଲେ ଆପଣମାନଙ୍କୁ ବହୁତ ଦୁଃଖ ଲାଗ୍ବା। ତ ସାଙ୍ଗେ ସାଙ୍ଗେ ଘରୋଇ ଉପଚାର ଆପଣମାନଙ୍କୁ ବତେଇ ଦଉଛେଁ। ଏଇଟା ହଉଛେ ପୋକ୍ ଶୁଙ୍ଗା। ପୋକ୍ ଶୁଙ୍ଗାକୁ ଏଇ ପତ୍ର ଏମିତି ବାଟି ତୁଡ଼ି ନେବେ। ଦେଖୁନ୍ କେନ୍ତି ମୁଇଁ ତୁଡ଼ିଉଛେ, ତୁଲି ନେବେ। ପୋକ୍ ଶୁଙ୍ଗାକୁ ପୁରା ବାଟି ଦେବେ ଚିକଣ, ଟିକେ ହାଲକା ସା ଉଷୁମ କରବେ, ତାୱାରେ ଉଷୁମ କଲେ କିମ୍ବା କଢ଼େଇରେ ଉଷୁମ କଲେ, ତାପରେ ନାଭିରେ ଆଜ୍ଞା ଦେବେ, ଯେନ୍ତା କି ଚମଡ଼ା ସହି ପାରବା ସେ ଅନୁସାରେ ଦେବେ। ବେଶୀ ବି ଗରମ ନାଇଁ କରବେ, ହାଲକା ସା ଉଷୁମ କରବେ। ଉଷୁମ ହେଲା ପରେ ଠିକ୍ ଆଉ ପୁରା ହାତରେ ଛାନି ଦେବେ, ଚଟକି ଚୁଟକା ଦେବେ, ପୁରା ନାଭି ପାଖରେ ଆରାମସେ ତଲି ପେଟ୍ରେ ଆପଣ ଛାପି ଦେବେ, ପୁରା ନାଭିକେ ବି ଲାଗିଥିବାର ଅଛେ, ପରିସ୍ରା ଖୁଲବା ଆଜ୍ଞା। ଆର୍ ଖାଇବା ଲାଗି ଆପଣ ଦଦୟା ଦେବେ। ଦେଖୁଛନ୍, ଏଟା ଦଦୟା। ଏଟା ପ୍ରତ୍ୟେକ ଗାଁରେ ଅଛେ, ପ୍ରତ୍ୟେକ ଗାଁରେ ଅଛେ, ପ୍ରତ୍ୟେକ ବାଡ଼ି ବଗିଚାରେ ଅଛେ। ଏଟା ଆମେ ଦଦୟା ବୋଲି କହେସୁଁ ଏଟାକେ ଆଜ୍ଞା। ଏଟା ଏନ୍ତି ତୁଲା ହେସି। ଏଟାକେ ସିଝେଇ କରି କମ୍ ପାଣିରେ ସିଝାବେ, ଯେତେ ସିଝିଯିବା, ସିଝିଗଲା ପରେ ଏଟାକେ ଆପଣ ତାଙ୍କେ ଖାଇବା ପାଇଁ ଦେବେ। ଯେନ୍ ବାବୁର ଝାଡ଼ା ସଫା ନି ଯିବା, ଏକ ସଫା ନି ଯିବା, ପେଟ୍ ଫୁଲି ରହୁଛେ ହମେଶା, ଯେନ୍ତା କି କେବେ ପାଣ୍ଡୁ ରୋଗ ବାଲେକେ ଫୁଲିକି ରହିସି, ସିକଲିଂ ବାଲେକେ ଫୁଲିକି ରହିସି, ଯାର୍ କ୍ରିଏଟିନିନ୍ ଖରାପ ଥିସି ତାକେ ଫୁଲି ରହିସି, ଯାର୍ ଲିଭର ଉପରେ ପ୍ରୋବ୍ଲେମ୍ ଥିସି ତାକେ ଫୁଲିକି ରହିସି, ସେ ଭାଇମାନେ ଇ କାମ କରବେ। ଏଟା ଦଦୟା ପୁରା ବାଡ଼ି ବଗିଚା ମାନେ ଗଛ ଉପରେ ବି ମାଡ଼ି କରି ରହିସି। ଏଟାକେ ଦଦୟା ବୋଲି କହେସୁଁ। ଏଟା ଖାଇଦେଲେ ସାଙ୍ଗେ ସାଙ୍ଗେ ଝାଡ଼ା ସଫା ଯିବା, ଏକ ସଫା ଯିବା ଆଜ୍ଞା। ପୁରା ଖୁସିରେ ରହେବେ, ଆପଣଙ୍କୁ ହଇରାଣ ହେବାକେ ନି ପଡ଼େ। କିନ୍ତୁ ନିବେଦନ, ଯେତେବେଲେ ପୋକ ଶୁଙ୍ଗା ଦେବେ ଆପଣମାନେ, ପୋକ ଶୁଙ୍ଗା ପତ୍ରକୁ ଟିକେ ବାଟି ଦେବେ ପଥରରେ, ଟିକେ ପୁରା ଉଷୁମ କରବେ, ନାଭି ଆଉ ତଲି ପେଟ ଯେମିତି ଲାଗି କରିଥିବା ପରୀକ୍ଷା କରବେ କିମ୍ବା ବ୍ୟବହାର କରବେ, ସାଙ୍ଗେ ସାଙ୍ଗେ ପରିସ୍ରା ଖୁଲବା, ପେଟ ଫୁଲା ବି ପୁରା 1.5 ଘଣ୍ଟା ଭିତରେ ସଡ଼ା ହେଇଯିବା। କିନ୍ତୁ ନିବେଦନ ଯେ ଆପଣମାନେ ଉଷୁମ କରି କରିଦେବେ ଆଉ ରୋଗ ଉପଶମ ହେଲା ପର୍ଯ୍ୟନ୍ତ ଆପଣ ବ୍ୟବହାର କରୁଥିବେ। ଆଜି କେତେ କମଲା, କାଲି କେତେ କମଲା, ପରଦିନ କେତେ, ଏନ୍ତା ଧୀରେ ଧୀରେ ପୁରା ଉପଶମ ହେବା ପର୍ଯ୍ୟନ୍ତ ଏଟାକେ ଶାଗକୁ ଖୁଆଇବେ, ପତ୍ରକୁ ଖୁଆଇବେ, ଛୁଆଟା ଭଲ ହେଇଗଲା, ବଡ଼ ଲୋକ ବି ଭଲ ହେଇଗଲେ, ସମସ୍ତେ ଭଲ ହେଇଯିବେ। କିନ୍ତୁ ଏଟା ଅଧିକ ପରିମାଣରେ ନେବେ ପୋକ ଶୁଙ୍ଗାକୁ। ଆର୍ ଏଟା ଯେନ୍ତା କି ଜଣେ ଲୋକ ଏତେ ପରା ନେବେ, ଯେନ୍ତା କି ସେ ଖାଇପାରବେ, ଗୋଟେ ଗିନାରେ ଗିନେ ଖାଇପାରବେ। ଠିକ୍ ଅଛେ, ଆଶା ପ୍ରକାଶ କରମି ଯେ କଥା ସମସ୍ତେ ଆପଣମାନେ ଜାନବେ। ସକାଳେ ସନ୍ଧ୍ୟା ଦିନକେ ଦୁଇଥର ଖାଇବା ଲାଗି ଦେବେ ପତ୍ରକୁ। କଳାହାଣ୍ଡି ଜିଲ୍ଲାରୁ, ଭବାନୀପାଟଣା କଳାହାଣ୍ଡି ଜିଲ୍ଲାରୁ ମୁଁ ବୈଦ୍ୟରାଜ ଧର୍ମ ନାୟକ କହୁଥିଲି। 8018688107ରେ ଆପଣମାନେ କଣ୍ଟାକ୍ଟ କରିପାରବେ, କମେଣ୍ଟ କରିପାରବେ, କଥାବାର୍ତ୍ତା ହେଇପାରବେ। 8018688107 ମନେ ରହେଲା। କଥାବାର୍ତ୍ତା ହେବାର ସମୟ ହେଲା ସକାଳ 6ଟାରୁ 9, ରାତି ସନ୍ଧ୍ୟା 6ଟାରୁ 9। ହରି ଓମ୍, ଶାନ୍ତି।